ହ୍ୟାଲୋ, ସମସ୍ତଙ୍କୁ ମୋର୍ ନମସ୍କାର। ଆଜି ଆମେ ରାନ୍ଧମା ମୁନଗା ଶାଗ। ସେଥିର୍ଲାଗି ପହେଲା ମୁଇଁ ଗଛୁ ଇଟା ସତେଜ୍ ସତେଜ୍ ମୁନଗା ଶାଗକେ ଦେଖୁନ୍ ତୁଲି ଆନିଛେଁ। ଆଉ ଇଟାକେ ମୁଇଁ ହେଦକା ଗୁଟେ କୁଲାରେ ରଖିଦେମି। ତାରପରେ ଇଟାକେ ଆମେ ଭଲସେ ଟିକେ ବାଛମା। ପହେଲା ଟିକେ ଇଟାକେ ଟିକେ ଝାଡ଼ି ଝୁଡ଼ା ଦେମା, ପୁକ ପୁକା ଥିସନ୍। ତାରପରେ ଇଟା ଏନ୍ତା ପତର୍ ପତର୍ କରିକି ଉଡି ଦେମା। ଆଉ ତାରପରେ ବି ଟିକେ ଟିକେ ହେନ୍ତା ଡାଙ୍ଗ ଲେଖାନ୍ ଥିସି, ତାହାକେ ବି ଧୀରେ ଗୁଟେ ଗୁଟେ କରିକି ବାଛିଦେମା, ନାହେଲେ ହେଟା ଦାନ୍ତେ ଲାଗିଯାଏସି। ଦେଖୁନ୍, ମୁଇଁ ଇଟାକେ ବାଛିଦେଲି ହେଦକା ଭଲସେ। ତାରପରେ ଇଟାକେ ଆମେ ହେଦକା ପାନିରେ ଭଲସେ ଦୁଇରୁ ତିନି ଥର କରିକିରି ଧୋଇଦେମା। ରାନ୍ଧସି ମୁଇଁ ନାଇଁ ଜାନି, ମୁଇଁ ବାକି ଯେନ୍ତି ରାନ୍ଧସି, ମତେ ଯେନ୍ତି ଭଲ୍ ଲାଗ୍ସି ହେନ୍ତି ଆପଣଙ୍କୁ ବତଉଛେଁ। ସେଥିର୍ଲାଗି ମୁଇଁ ପହେଲା ଆଗରୁ ବଟା ବେସାର ନେଇଯାଇଥିଲି, ଆଉ ମୁଇଁ ଏଥିରେ ପିଆଜ ବି ଦେମି, ଆଉ ମାଖନ ତ ମେନ୍ ନିହାତି ଦେମି। ଆଉ ଆପଣ ପିଆଜ ଦେଲେ ଲସୁଣ ନାଇଁ ଦେବେ, ଲସୁଣ ଦେଲେ ବି ଚଲବା। ଦେଖୁନ୍, ତେଲ ଗରମ ହେଇଗଲା, ଇଛିନିକା ଇନେ ଆମେ ସୁରଷ ଦେଇଦେମା, ଆଉ ଲକାକେ ଦେଇଦେମା। ତାର୍ ସାଙ୍ଗେ ପିଆଜ ଦେମା। ପିଆଜଟା ଟିକେ ଭାଜି ହେଇଗଲେ ଆମେ ମାଖନ ଦେମା। ଆପଣ ଆଗ ବେସାର ଦେଇକି ମାଖନ ଦେଲେ ବି ଚଲବା, ମୁଇଁ କିନ୍ତୁ ଆଗ ମାଖନକେ ଦଉଛେଁ, ତାରପରେ ଏଥିରେ ମୁଇଁ ବେସାରକେ ଦେମି। ବେସାରଟା ଯେତେବେଲେ ମୋର୍ ଟିକେ ହେଇଯିବା, ମୁଇଁ ସେତେବେଲେ ଭାବୁଛେଁ ମୁନଗା ଶାଗକେ ଦେଇଦେମି। ଆଉ ମୁନଗା ଶାଗ ଟିକେ ହେମିତି ବି ନାଇଁ ସିଝେ, ତାହାକେ ଟିକେ ଖାପି ଖାପି ସିଝାଲେ ଯାଇକି ସେଟା ସିଝସି, ଆପଣମାନେ ଜାଣିଥିବେ। ତାପରେ ମୁଇଁ ଏଥିରେ ନୁନ ଦେଇଦେଲି, ମୋର୍ ବେସାର ଟିକେ ହେଇଗଲା ଯେନ୍ତା। ଆଉ ଏଥିରେ ହେଟାକେ ଆମେ ଶାଗକେ ଆମର୍ ଦେଇଦେମା। ଦୁଇ ଚାରି ଥର ଏନ୍ତା ପାତିଆ ଘାଣ୍ଟିକିରି ଆମେ ଖାପିଦେମା। ଦେଖୁନ୍, ଏହେଦକା ଆମର୍ ମୁନଗା ଶାଗଟା ପୁରାପୁରି ସିଝିଗଲାନ ବି ଆଉ ରେଡ଼ି ହେଇଗଲାନ। ନିହାତି ଭାବେ ବନଉନ୍। ଖାଲି ଅଧିକା ପିଆଜ ଦେଇକି ବି ମୁନଗା ଶାଗ ଖାଲି ଖଟି ଦେଲେ ବି ଭଲ୍ ଲାଗ୍ସି, କିନ୍ତୁ ମୁଇଁ ଟିକେ ଚଟପଟା କରବାର୍ ଲାଗି ଚାହିଁଲି, ତ ସେଥିଲାଗି ବେସାର, ମାଖନ, ପିଆଜ ସବୁକେ ମିକ୍ସ କରିକି ଦେଇଛେଁ। ଆଉ ଏମିତି ବନାଇଲେ ବହୁତ ହିଁ ଟେଷ୍ଟି ଲାଗୁଛେ। ଥରେ ଆପଣମାନେ ନିହାତି ଭାବେ ଏମିତି ଟ୍ରାଏ କରୁନ୍। ରହିଲି, ନମସ୍କାର।